ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ଜିତୁ ସ୍ୱାଗତ କରୁଛେଁ ମୋର୍ ନ୍ୟୁ ଭିଡ଼ିଓରେ। ଆଉ ଆପଣମାନଙ୍କୁ ଗୁଟେ ଜିନିଷଟେ ବତାବାର୍ ଲାଗି ଯାଉଛେଁ, ଯେନ୍ଟା କି ଆଜି 3-4 ଦିନ ହଉଛେ ବେଶୀ ଭାଇରାଲ୍ ହଉଛେ ମୋବାଇଲ୍ ମାନକେ, ମୋବାଇଲ୍, ଫେସବୁକ୍, ହ୍ୱାଟ୍ସଆପ୍ ସବୁରେ। ତ ସେ ଜିନିଷଟା ହଉଛେ ଗୁଟେ କୀଟତେ, ଯେନ୍ ମାନେ କପା ଚାଷ୍ କରିଛନ୍ ସେମାନେ ହୁସିଆରୀ କରିଥ। କାଏଁ ଯେ ବୋଇଲେ ଇଟା ବାହାରିଛେ ବୋଲିକରି ସବୁଆଡ଼େ ଦେଖୁଛନ୍, ଲେକିନ୍ ଆମର୍ ଜାଗାରେ ହେତ୍କି ନାଇଁ ଦେଖାଯିବା ତାର୍। ତ ସେ କୀଟ ଏନ୍ତା କୀଟ ଗୁଟେ ଯେ ମାନେ ଚାବୁନ୍ ସାର୍ ଜଣେକେ 5 ମିନିଟ୍ ନି ଯିବାର୍ ସେ ଲୋକଟା ମରିଯାଉଛି। ମାନେ ସାପ୍ ନୁ ବି ଆହୁରି ଡେଞ୍ଜରସ୍ ଜିନିଷଟା, ମାନେ ଚାବଲେ କି ଏକ୍ସପାୟାର ହେଇଯିବେ ସାଙ୍ଗେ ସାଙ୍ଗେ। ତ ମୁଇଁ ଆପଣମାନଙ୍କୁ ଇଟା ବତାବାର୍ ଲାଗି ଯାଉଛେଁ ଯେ ଯେନ୍ ଦେଖିକରି କାମ୍ କରୁନ୍, କାଏଁ କପା ଆଁଟ୍ରେ ହିଁ ବାହାରୁଛେ ବୋଲିକରି ଦେଖୁଛନ୍। ଆର୍ ମୁଇଁ ବି ସେ ତାର୍ ଫଟୋ ଦେଖେଇ ଦଉଛେଁ କେନ୍ତା ଦିଶୁଛେ ଯେ। ତ ଇ ଟାଇପ୍ର ସେ କୀଡ଼ ଦିଶୁଛେ, ଦେଖୁଥିବେ ଫଟୋରେ କେନ୍ତା ଦିଶୁଛେ ଯେ। ଆଉ ମାନେ ଲୋକ ଦୁଇ ତିନିଟା ବି ମରି ଯାଇଛନ୍। ଇଟା ହଉଛେ କର୍ଣ୍ଣାଟକର ଗୁଟେ ଗାଁର କପା ଆଁଟ୍ରେ ଏନ୍ତା କାମ୍ କରି ଯାଇଥିଲେ ଆରୁ ସେମାନଙ୍କୁ ଚାବି କରି ସେମାନେ ମରି ଯାଇଛନ୍। ତ ଆମର୍ ଆଡ଼େ ତ ନାଇଁ ଦିଶବା, କିନ୍ତୁ ଆମେ ନିଜେ ହୁସିଆରୀ କରି ରହେବାର୍ କଥା, ନିଜର୍ ହିତର୍ ଲାଗି କଥା। ତ ଫ୍ରେଣ୍ଡସ୍, ଆଜି ମୋର୍ ଟିପ୍ସ ଦେଖିକରି ଯେନ୍ କଥାଟା କହିନି ଯେ ଆପଣଙ୍କୁ କେନ୍ତା ଲାଗଲା, କମେଣ୍ଟରେ ଜରୁର ବତାବେ। ଆଉ ଚ୍ୟାନେଲ୍ ଥି ନୂଆ କରି ଅଛନ୍ ବୋଲେ ସବସ୍କ୍ରାଇବ୍ ଜରୁର କରବେ, ବେଲ୍ ଘଣ୍ଟିକେ ଦବାବାରଟା କେଭେ ନାଇଁ ଭୁଲବେ। ଟାଟା, ବାଏ ବାଏ, ଜୟ ମା ସମଲେଇ।